ଜୁହାର। ବର୍ତ୍ତମାନ କୋଶଲର ଦୁନିଆ ଆସି ସାରିଛେ। ଆଉ ଇ କୋଶଲ ଦିନରେ ମାନେ କୋଶଲି କ୍ୟାଲେଣ୍ଡର ମିଲବାଟା ବହୁତ ମୁସ୍କିଲ ହେଇସାରିଛେ। ଏଟା ଆଜ୍ଞା ମୋର୍ ହାତେ ଦେଖି ପାରୁଥିବେ, କୋଶଲି କ୍ୟାଲେଣ୍ଡର ଅଛି। ଆଉ ଇ କୋଶଲି କ୍ୟାଲେଣ୍ଡର ମୁଇଁ ଖୋଜୁଥିନି, ଆଉ ଖୋଜୁ ଖୋଜୁ ପାଇଛେ ଆଜି। ଟିଟଲାଗଡ଼ରେ ମୁଇଁ ବର୍ତ୍ତମାନ ଅଛେ। ଇ ଲୋକେସନ୍ କହେମି, ଆପଣ ଇ କୋଶଲି କ୍ୟାଲେଣ୍ଡର କେନ୍ ପାଖରୁ ପାଇପାରବେ ଯେ। ପହଲା ତ ଦେଖମା, ଇତା ଦାଦା ସାଙ୍ଗେ ପହଲା କଥା ହେମା। ଦାଦା, ଇ କ୍ୟାଲେଣ୍ଡର କେତେ ଦିନ ଆନଲନ? ଆଜ୍ଞା, ମାସେ ହେଇଗଲାନ ସାର୍। ମାସେ ହେଇଗଲାନ ଇ କୋଶଲି କ୍ୟାଲେଣ୍ଡର ଅଛେ। ଆଚ୍ଛା, ଇତାର ପ୍ରାଇସ୍ କାଣା ରହୁଛେ? 35 ଟଙ୍କା ସାର୍। ଆଚ୍ଛା, ଏଥିରେ ବେନିଫିଟ୍ ମାନେ କାଣା କାଣା ମିଲୁଛେ ଇ କ୍ୟାଲେଣ୍ଡର ମାନକେ ବାକି ଅପେକ୍ଷା? ଏଥିରେ ଆମର ପଶ୍ଚିମ ଓଡ଼ିଶାର ଟୋଟାଲି ପର୍ବପର୍ବାଣୀ, ତାପରେ ପଶ୍ଚିମ ଓଡ଼ିଶାରେ ଯେତେ ଆପଣଙ୍କର ତିହାର ଫିହାର ଯାହା ରହୁଛେ, ସବୁ ଏଥିରେ ପାଇପାରିବେ। ନିହାତି ଭାବରେ। 35 ଟଙ୍କା ପଡୁଛେ। ଦେଖିପାରୁଥିବେ ଆପଣ, ଇ ଜାଗାରେ ମୁଇଁ କୋଶଲି ସମ୍ବଲପୁରୀ ମାନେ ଆମର କ୍ୟାଲେଣ୍ଡର ଧରିଛେ। ଆଉ ଇ କ୍ୟାଲେଣ୍ଡରରେ ଆମର ପ୍ରତ୍ୟେକ ପର୍ବପର୍ବାଣୀ ଠାରୁ ଆରମ୍ଭ କରି ନେଇକରି ସବୁ ଛୁଟି ମାନେ କାଣା କାଣା ସବୁ ଇନ ମେନସନ୍ ହେଇକରି ରହିଛେ। ତ ଯେନ୍ ମାନେ ଇଚ୍ଛୁକ ରହେବେ, ମୁଇଁ ଇନ ଲୋକେସନ୍ କହେମି, ଖାସ୍ କରି ଯେନ୍ତାକି ଆପଣ ଜାଣିଥିବେ, ଟିଟଲାଗଡ଼ର ଯେନ୍ ଭାରତ ପେଟ୍ରୋଲିୟମ ଅଛି, ଯେନ୍ କୋର୍ଟର ସାମ୍ନାଥି, କୋର୍ଟର ପାଖେ ହିଁ ଟିଟଲାଗଡ଼ର, ସେନ ତାଙ୍କର ବହି ଦୁକାନ ଅଛି। ଇ ଜାଗାରେ ଠେଲାରେ ସେମାନେ ଲଗେଇଛନ୍ ବହିଟା ଆଉ ଇନ ବିକୁଛନ୍। ଇତାର ରେଟ୍‌ଟା ହଉଛେ 35 ଟଙ୍କା, ମାତ୍ର 35 ଟଙ୍କା ଅଛି। ଯେନ୍ କୋଶଲ ପ୍ରେମୀ ଭାଇମାନେ ଅଛନ୍, ଯେନ୍ ସମ୍ବଲପୁରୀ ପ୍ରେମୀ ଭାଇମାନେ ଅଛନ୍, ସେମାନେ ଚେଷ୍ଟା କରବେ ଇ ଜାଗାକେ ଆସିକରି ଇନୁ ନେଇଯିବାର ଲାଗି। ଫେର୍ ଥରେ କହି ରଖମି, କୋର୍ଟର ପାଖେ ହିଁ ଅଛେ, ଲାଗିକରି ତାଙ୍କର ଷ୍ଟଲଟା ଅଛେ, ତ ଇନୁ ଆସିକରି ନେଇପାରବେ। ତ ବହୁତ ବହୁତ ଧନ୍ୟବାଦ ଦାଦା, କୋଶଲ କ୍ୟାଲେଣ୍ଡର ଆନିକି ରଖିଛ। ମୁଇଁ ବି ନାଇଁ ଥାଇ ମୋର୍ ପାଖେ, ମୁଇଁ ବି ନେବାର୍ ଲାଗି ଇଟା ଆକ୍ଚୁଆଲି ଚାହୁଁଛେ। ତ ଗୁଟେ ମୁଇଁ ନିଜେ ବି ନେଇ ଯାଉଛେ, ଆପଣମାନଙ୍କୁ କହୁଛେ, ଆସିକରି ଇ ଜାଗାରୁ ନେଇଯିବେ। 35 ଟଙ୍କା।